ଜୁହାର, ଜୟ ମା ସମଲେଇ। ତ ଆଜ୍ଞାମାନେ, ଆପଣମାନେ ସମସ୍ତେ ନିହାତି ଜାନିଥିବେ ଆମେ ଆଜି କେନ୍ ଟପିକ୍‌ରେ ଭିଡ଼ିଓ ବନାମା। ତ ଆଜ୍ଞାମାନେ, ଆପଣମାନେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ନିହାତି ଦେଖବେ, ଆପଣଙ୍କର ଏଣ୍ଟରଟେନମେଣ୍ଟ ଲାଗି ଭିଡ଼ିଓଟା ମୁଁ ବନଉଛେ। ତ ଆଜ୍ଞାମାନେ, କୀର୍ତ୍ତନରେ ଜଣେ ଭାଇ ନାଗ ସାପକେ ଧରି କରି ଉଣ୍ଡା ଘେସରା ହଉଛେ ଯେ କାଁ କୀର୍ତ୍ତନ ଯେ ମୁଇଁ କିଛି ବୁଝି ନି ପାରନି। ଆପଣମାନେ ଭିଡ଼ିଓଟା ନିହାତି ଦେଖନ୍ ଆର୍ ଇମାନକେ ଆମେ ସମ୍ପୁ ସରଫ ନ ଧୁଇମା। ଦେଖନ୍ ଆଜ୍ଞା। ତ ଦେଖିଲେ ଆଜ୍ଞାମାନେ, ଏଟା କାଁ କୀର୍ତ୍ତନ? ମଣ୍ଡପ ଭିତରେ ଆଜ୍ଞାମାନେ ସାପକେ ଧରି କରି ଉଣ୍ଡା ଘେସରା ହଉଛେ। ଇଟା କାଁ ଡ୍ୟାନ୍ସ ହୋ? ଏନ୍ତା ଡ୍ୟାନ୍ସ ମାନେ ଆପଣମାନେ କେବେ ଦେଖିଛନ୍ କେଁ? ଆଜ୍ଞାମାନେ, ଇ ମାନେ ବରବାଦ କରୁଛନ୍ କୀର୍ତ୍ତନକେ, ଇ ଚୁତିଆ ମାନେ, ଇ ହିନସ୍ତିଆ ମାନେ କୀର୍ତ୍ତନକେ ବରବାଦ କରୁଛନ୍। ଆଜ୍ଞାମାନେ, ଇ ଆଜି ସାପ ଧରି କରି ମଣ୍ଡପ ଭିତରେ ଉଣ୍ଡା ଘେସରା ହଉଛେ। ତ ଆଜ୍ଞାମାନେ, ଇ ସାପ ଧରି କରି ଉଣ୍ଡା ଘେସରା ହଉଛେ। ଇତାର ଦେଖା ସୁଖା ଅଲଗା ଲୋକ୍ ବାଘ ଧରି କରି ମଣ୍ଡପ ଭିତରେ ପଲେଇ ଆଇବା। ସେତେବଲ୍ କେନ୍ତା କରବେ ଲୋକମାନେ? ସବକେ ଚାପବା। ତ ଇ ଚୁତିଆ ମାନେ, ଇ ହିନସ୍ତିଆ ମାନେ, ଇଟା କୀର୍ତ୍ତନ ନାଚି ହେଇଛନ୍ କି ଇନକେ ସାପ ନଚେଇ ହେଇଛନ୍? ତମକେ ଟିକେ ଲାଜ୍ ନି ଲାଗଲା ଚୁତିଆ ମାନେ? ଶଲେ ମାନେ, କୀର୍ତ୍ତନ କରୁଛ ତମେ ଇଟା କି ସାପ ନଚେଇଛ ତମେ ଇଟା? ହେ ସାପ ଏଖାନେ ତୋକେ ନି ଫୁକବା। ଦେଖବୁ, ଦିନେ ଦିନେ ତୋକେ ଫୁକବା। ତ ଆଜ୍ଞାମାନେ, ଇ ଶଲା ଯେନ୍ଟା କି ସାପ ଆନିଛେ ବଲ, ଆରୁ କିଏ କିଏ ମାନେ ବାଘ, ଭାଲୁ, ଚିତା, ହୁଣା ସବୁ ଧରି କରି ପଲେଇ ଆଇବେ କି ମଣ୍ଡପ ଭିତରେ, ସେତେବଲ୍ କଲିଯୁଗ ବହୁତ ଜଲ୍ଦି ଶେଷ ହେଇଯିବା। ତ ଏନ୍ତା କୀର୍ତ୍ତନ ମାନେ କରୁଛନ୍ ଇ ମାଦରଚୋଦ୍ ମାନେ। ଇମାନକେ ଗାଲି କମ୍ ହେଇଯାଏ, ମାନେ ଦୁଇ ଅଖରିଆ ଭାଷଣ ଇମାନକେ ହୁଣଲେ କିନି ବହୁତ ପସନ୍ଦ ଲାଗ୍ବା। ତ ଆଜ୍ଞାମାନେ, ଆର୍ ଗୁଟେ ଭିଡ଼ିଓ ଆପଣମାନେ ଦେଖନ୍ ଯେ କିଛି ଭାଇମାନେ ଦେବତା ନାଚୁଛନ୍, ଦେବତା। ଗିଜିଂ, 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 ଗିଜାଂ, ଗିଜାଂ, ଗିଜିଂ, ଇ ବଲିଆ ନାଚୁଛନ୍। ମ୍ୟୁଜିକ୍। ଦେବତା ବାହାରୁଛନ୍ ମଣ୍ଡପ ଭିତରେ। ତ ଦେଖନ୍ ଭିଡ଼ିଓ ଛନେ। ଦେଖଲେ ଆଜ୍ଞାମାନେ, ଇଟା ପରେ କୀର୍ତ୍ତନ, ଇଟା ଏଠାନକେ ଫୁକି ହେଇଛେ, ଦେବତା ବାହାରି ହେଇଛେ। ଭଗବାନ ଜାଗାକେ ଆଏଲେ କେନ୍ ଦେବତା ଭୂତ ରହେସି କେଁ ଆଜ୍ଞା? କେନ୍ ଦେବତା ଭୂତ ରହେସି? ତ ଭଗବାନ ଜାଗାରେ ଦେବତା ବାହାରୁଛନ୍ ବୋଲେ କେନ୍ତା ମାଦରଚୋଦ୍ ମାନେ ଇଟା? କେନ୍ତା କରି ତାର୍ ଗୁରୁ ଶିଖେଇଛେ, ଆର୍ ତାଙ୍କର୍ ଗାଁ ମାନକେ ଧନ୍ୟ ଏନ୍ତା ପିଲାମାନେ ରହେବାରଟା। ଇ ଶଲା ମାନକେ ଆଜ୍ଞାମାନେ, ଆପଣମାନେ ଦେଖଲେ କାଣା କରବେ ଜାନିଛନ୍ କେଁ? କିଛି ଚପଲ ମାନେ ରଖିଥିବେ, ମାନକେ ଉଲେଇ ଦେବେ, ଉଲେଇ ଦେବେ ଆଜ୍ଞା। ଆର୍ ପିଟି ପିଟି ଚମଡ଼ା ଉତରେଇ ଦେବେ। ଇଟା କୀର୍ତ୍ତନ କରିଛୁ କି ଫୁକା ଝରା କରିଛୁ ବୋଲି ପଚରାବ। ଇନକେ ଫୁକା ଝରା କରିଛେ। ଇ ଶଲା ମାନେ ଆଜ୍ଞା ମାନକେ କାଣା କହେବ? ଇ ଶଲେ ମାନେ କିଛି ତ ଭକ୍ତି ନି କଲେ ଆଜ୍ଞା ମାନେ। କେନ୍ ଜାଗାନ କୀର୍ତ୍ତନ ନ ଆଜ୍ଞା ମାନେ ସମ୍ବଲପୁରୀ ଗୀତ ଚାଲୁଛେ, କେନ୍ ଜାଗାନ ଲାଇନ୍ ମରା ଚାଲୁଛେ, ଇ କୀର୍ତ୍ତନକେ ଇମାନେ ବରବାଦ କରି ଦଉଛନ୍। ଇ ଶଲା ମାନେ ଦେଖୁଛନ୍ ତ ଆଜ୍ଞା ମାନେ, କେତେ ବଡ଼ ସାପକେ ଆନୁଛନ୍ ନାଚୁଛନ୍, କେତେ ବଡ଼ ଦେବତା ଆନୁଛନ୍ ନଚଉଛନ୍। ଇ ମାନକେ ଆଜ୍ଞା ମାନେ ନିହାତି ଭଗବାନ ଫୁକବା। ଇମାନେ ବହୁତ ଜଲ୍ଦି ଶେଷ ହେବେ। କାଣା ଇମାନକେ କହେବା, ଇମାନେ କହି କହି କରି, ମୁଇଁ କହି କହି କରି ମୋ ନିଜ ଟଟି ଶୁଖିଗଲାନ। ଇମାନକେ ଆର୍ କାଣା କହେମି? ତ ଆଜ୍ଞା ମାନେ, ଭିଡ଼ିଓଟା କେନ୍ତା ଲାଗଲା? ଭିଡ଼ିଓ ଯଦି ଆପଣମାନକେ ପସନ୍ଦ ଲାଗଲା, ଲାଇକ୍, ସବସ୍କ୍ରାଇବ୍ ଆଣ୍ଡ କମେଣ୍ଟଟା ନିହାତି କରିଦେବେ। ନେକ୍ସଟ ଭିଡ଼ିଓ ଇମାନକେ ଆରୁ ଧୁଇମା। ରହୁଛେଁ, ନମସ୍କାର।